ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନ୍ ଚାଷର ଭିନେ ଭିନେ ଯଦି ଆମେ ଟାଇମ୍ ଲାଇନ୍ ଭିତରେ ଦେଖମା ବୋଇଲେ ଆପଣ ଧରୁନ୍ ଯେତେବେଲେ ଆପଣ ପିଲ୍ ସାର୍ ଦେଇ ସାଇଲେନ, ପିଲ୍ ସାର୍ ଦେଲା ପରେ ଆପଣ କେତେ ଦିନ ପରେ ସାର୍ ଦେବେ, କାଣା ଦେବେ, କେନ୍ଟା ତାର ଇମ୍ପୋର୍ଟାଣ୍ଟ ରହିଛେ, ପୁରା ଏ ଭିଡିଓରେ ଡିଟେଲ୍ ଜାନମା। ଯେନ୍ତି ଆମେ ଗୁଟେ ଖେତ୍ ବି ଆପଣଙ୍କୁ ଦେଖଉଛୁ, ଅନେକ ସମୟ ଚାଷୀ ଭାଇମାନେ ପିଲ୍ ସାର୍ ଦିଆ ହଉଛେ। ଦର୍ଶକ ବନ୍ଧୁ, ପିଲ୍ ସାର୍‌ର ଖାସ୍ କାମ ଯଦି ଆମେ ଦେଖମା, ପିଲ୍ ସାର୍ ଆମେ କାଁ କରି ଦଉଛୁଁ ବୋଇଲେ ଅଧିକ ପିଲ୍ ହେବାର୍ ଲାଗି। ଇନେ ଗୁଟେ ଜିନିଷକେ ଆପଣ ମୁଖ୍ୟ ହିସାବରେ ଦେଖୁନ୍, ଯେତେବେଲେ ପିଲ୍ ସାର୍ ଦିଆ ହଉଛେ, ଆମେ ଜିଙ୍କ୍ ଦେଇଦେଲା, ତାପରେ ଏନପିକେ ବଢ଼ିଆ ଦିଆହେଲା, କେନ୍ସି ଭିଟାମିନ୍ ଦିଆହେଲା, ତାପରେ ପଟାସ ଦିଆହେଲା, ୟୁରିଆ ଦିଆହେଲା, ପିଲ୍ ଆସବାର୍ ପୁରା ସବୁ ହେଲା। ଯେନ୍ ଜାଗାରେ ଦର୍ଶକ ବନ୍ଧୁ ଜନେ ଲୋକ୍ ଥିଲା, ଇହାଦେ ଧରୁନ୍ ଆପଣଙ୍କର 25-30ଟା ଯଦି ପିଲ୍ ହେଲା ବୋଇଲେ କାଣା ହେଇଗଲା? ଅଧିକ ସଂଖ୍ୟାରେ ପୁରା ତାମାନେ ଫେର୍ ବଢ଼ିଗଲେ। ଆପଣ ଗୁଟେ ଘରେ ଧରୁନ୍ ସ୍ତ୍ରୀ ପୁରୁଷ ଦୁଇ ଲୋକ୍ ରହୁଛନ୍ ଆର୍ ଫେର୍ ପିଲା ଛୁଆ ଯଦି 10-12ଟା ହେଲେ ଖାଦ୍ୟ କେନ୍ତା ହେବା? ଆଗର୍ ରେଞ୍ଜରେ ଯେନ୍ ଖାଦ୍ୟ ଦିଆ ହେଇଥିବା, ସେ ଖାଦ୍ୟ ଫେର୍ ପର୍ଯ୍ୟାପ୍ତ ହେବା? ନାଇଁ ହେଇପାରେ। ଇଟା ହଉଛେ ଇଥିର୍ ବେସିକ୍ ଥିଓରି ଯେ ଯେତେବେଲେ ଧାନ୍ ଗଛରେ ବେଶୀ ପିଲ୍ ଆସ୍ଲା, ମାନେ ଖାଦ୍ୟର ବି ପରିମାଣ ଆମକେ ବଢ଼ାବାକେ ପଡ଼ବା। ଖାଦ୍ୟ ଅଧିକ ହେଲେ ଯାଇକିରି, କାଏଁ କି ଯେତ୍କି ଆମର୍ ଜମିରେ ଖତ୍ ସାର୍ ଅଛେ, ସେ ଖତ୍ ସାର୍‌ର ହିସାବରେ ଯାହା ବି ଧରୁନ୍ ପିଲ୍ ହେଲା, ସେ ପିଲ୍‌କେ ଆମେ ଅଧିକା କିଛି ଖାଦ୍ୟ ଦେବାକେ ପଡ଼ବା। ସେ ହିସାବରେ ପିଲ୍ ସାର୍ ଆମେ ଯେତେବେଲେ ଦେଇଦେଲା, କେତେ କେତେ ପିଲ୍ ହେଇଗଲା ପରେ ଆମେ କେତେ ଦିନ ପରେ ଫେର୍ ଖତ୍ ସାର୍ ଦେବାର୍ କଥା? ଧାନ୍‌ରେ ଖାସ୍ କରି ଆମେ ସବୁବେଲେ କହେସୁଁ 3 ୱିକ୍ ଫର୍ମାଟ୍। 3 ସପ୍ତାହ ଛାଡ଼ିକରି ଆପଣ ପିଲ୍ ସାର୍ ଦେଲା ଠାନୁ ଫେର୍ 3 ସପ୍ତାହ ଆପଣ ଗଣି ନେଇଯିବେ। 3 ସପ୍ତାହରେ ଫେର୍ ଆପଣ ସାର୍ ଦେବେ। କାଣା ଦେଇପାରିବେ? ଦେଖୁନ୍, ୟୁରିଆ ଆମେ 10ରୁ 15 କେଜି, ଇଭିନ୍ ଆପଣ 20 କେଜି ବି ନେଇପାରିବେ। ୟୁରିଆଟା ଗୁଟେ ପାର୍ଟିକୁଲାର ଫିକ୍ସ ନେଇନ ଏତ୍କି ଦିଆଯିବା। କାଁ କରି ବୋଇଲେ ଇଟା ଆପଣଙ୍କର ଜମିରେ କେତେ ୟୁରିଆ ଅଂଶ ଅଛେ, ତାର୍ ଉପରେ ନିର୍ଭର କରୁଛେ। ଆପଣ ସଏଲ୍ ହେଲ୍ଥ କାର୍ଡ ଯଦି ଆପଣଙ୍କର ଅଛେ ବୋଇଲେ ସେଟା ଦେଖିକିରି ପୁରା ବଢ଼ିଆ ଫାଇଣ୍ଡ ଆଉଟ୍ କରାହେସି ଯେ କେତେ ୟୁରିଆ ଦରକାର ଆର୍ ଜମିରେ କେତେ ଅଛେ। ଅନୁମାନିକ ଯଦି ଗୁଟେ ଠିକ୍ ଲେଭେଲରଟା କହେମା ବୋଇଲେ 10ରୁ 15 କେଜି ଆପଣ ନେଇଯିବେ। ସେଥିରେ ଇହାଦେ ଆମର ହ୍ୟୁମିକ୍ ଏସିଡ୍ ଡୋଜ୍, ଆପଣ ହ୍ୟୁମିକ୍ ଏସିଡ୍ 3ରୁ 5 କେଜି ଆପଣ ନେଇପାରିବେ। ଭିଡିଓ ଡେସ୍କ୍ରିପସନରେ ବି ଆମେ ଭିନେ ଭିନେ ହ୍ୟୁମିକ୍ ଏସିଡ୍‌ର ଫଟୋ ମାନେ ଦିଆ ହେଇଛେ, ଆପଣ ଘିନବାର୍ ଲାଗି ଚାହିଁବେ ବୋଇଲେ ସିଧା ସେନୁ ଘିନି ପାରବେ। କାହିଁ ଆପଣଙ୍କୁ ଯିବାକେ ନାଇଁ ପଡ଼େ, ସିଧା ଫଟୋ ଉପରେ କ୍ଲିକ୍ କଲେ ବି ଘିନି ପାରବେ। କିମ୍ବା ଆପଣଙ୍କର ପାଖେ ଯଦି ଭଲ୍ ହ୍ୟୁମିକ୍ ଏସିଡ୍ ମିଲୁଛେ, ହ୍ୟୁମିକ୍ ଏସିଡ୍‌ର କାମ ହଉଛେ ମାନେ ପର୍ଯ୍ୟାପ୍ତ ପରିମାଣରେ ଗଛକେ ଖାଦ୍ୟ ସାର ଯୁଗାବାର କାମଟା। ଇଟା ହଉଛେ ଗଛକେ ପୁରା ଗ୍ରୋଇଂ କରବା। ଦେଖୁନ୍, ପହଲା ଆମେ ଯେତେବେଲେ ସାର୍ ଦେଲା ରୁଟ୍‌ର ଲାଗି, ତାପରେ ଯେତେବେଲେ ସାର୍ ଦେଲା ଟିଲରିଂର ଲାଗି, ଇହାଦେ ଆମେ ଯେନ୍ ସାର୍ ଦେମା, ଇଟା ହଉଛେ ଗ୍ରୋଇଂ ସାର୍, ଗଛ୍ ବଢ଼ବା। ବନେଇକରି ଭଲ୍ ଗଛଟେ ବଢ଼ଲେ ସିନା ବଢ଼ିଆ ଖେଣ୍‌ଟେ ହେବା। ଆର୍ ଗଛ୍ ମିଓ ମିଓ କରୁଥିବା ଆର୍ ଖେଣ୍ ଦେଖବେ, କେତେ ଖେଣ୍ ଆସ୍ବା? ସେ ହିସାବରେ ଧରୁନ୍ ଆମେ ମା'କେ ବି ଆର୍ ଛୁଆକେ ବି ଦୁହି ଲୋକକୁ ସମାନ କରବାର ଅଛେ ଦର୍ଶକ ବନ୍ଧୁ। ଆପଣ ପିଲ୍ ଖେଣ୍ ଆର୍ ମାଇ ଖେଣ୍, ଆପଣ ଦେଖୁନ୍, ଯେନ୍ ଜାଗାରେ ସାର୍ ନାଇଁ ଦିଆ ହେଇଥିବା ନିଘା କରବେ, ମାଇ ଖେଣ୍ ପୁରା ମୁଟା ସୁଟା ହେଇକରି ଡୋଗୋ ଡୋଗୋ ଦିଶୁଥିବା, ଆର୍ ପିଲ୍ ଖେଣ୍ ମାନେ ପୁରା ସିଲି ସାଲି ହେଇଯାଇଥିବେ। କାଏଁକରି ଇଟା ହଉଛେ ଖାଦ୍ୟ ସାରର ଅଭାବ। ପହଲାରୁ ଆରମ୍ଭରୁ ମୁଇଁ ଯେନ୍ କଥା କହେଲି ଯେ ଆପଣଙ୍କର ଯେତ୍କି ଖାଦ୍ୟ ଥିଲା, ଫେର୍ ଯେତ୍କି ଅଧିକ ଲୋକ୍ ଆଇଲେ, ଅଧିକ ଲୋକ୍ ଆଇଲେ ବୋଇଲେ ଖାଦ୍ୟ ବି ତ ଅଧିକ ଦରକାର। ଯଦି ମାନେ ଜମିରେ ସେତ୍କି ଖାଦ୍ୟ ନେଇନ, ଜମି ଠିକ୍ ହିସାବରେ ଗଛ୍ ଯଦି ନେଇ ପାଇ ପାରଲା ବୋଇଲେ ନିହାତି ହିସାବରେ ଅସୁବିଧା। ସେ ହିସାବରେ ସବୁ ସିଲି ସିଲି ହେଇଯିବା, ମାଇ ଖେଣଟା ଷ୍ଟ୍ରଙ୍ଗ ହେଇଯିବା। ଆମେ ମାଇକେ ବି ସମାନ କରବାର ଅଛେ, ଆଉ ପିଲ୍‌କେ ବି ସମାନ କରବାର ଅଛେ। ଦୁହି ଲୋକକୁ ସମାନ କରବାର ଲାଗି ଆମେ କିଛି ଏକ୍ସଟ୍ରା ଖତ୍ ସାର୍ ଦିଆଯାଏସି। ଆପଣ ହ୍ୟୁମିକ୍ ଏସିଡ୍, କିଛି ୟୁରିଆ ଆପଣ ନେଇପାରବେ, ଆର୍ ବି ଆପଣ କିଛି ଭିଟାମିନ୍ ବି ଯଦି ଚାହିଁବେ ବୋଇଲେ ବି ଦେଇପାରବେ। ଆପଣ ତାମାନେ ଯେନ୍ ଭିଟାମିନ୍ କା ହେଲା, ମାଇକୋରାଜୋଲ୍ ଥିଲା ଭିଟାମିନ୍, ଆପଣ ଯେନ୍ଟା ବି ହଉ କିଛି ଯଦି ନଉଛନ୍ ବୋଇଲେ ବି ଅସୁବିଧା ନାଇଁ। କିନ୍ତୁ ଇତାର୍ ଆଗରୁ ଯଦି ଆମେ ଭିଟାମିନ୍ ଦେଇଛୁଁ ବୋଇଲେ ଆମକେ ଇ ସମୟ ଆଗେ ଭିଟାମିନ୍ ନାଇଁ ଦେଲେ ବି ଚଲବା। ଆପଣ ଦେଖୁନ୍, ହ୍ୟୁମିକ୍ ଏସିଡ୍ ଆପଣ କିଛି ନେଇଗଲା, 3ରୁ 4 କେଜି ଖଣ୍ଡେ, ୟୁରିଆ 10ରୁ 15 କେଜି ଖଣ୍ଡେ, ସଲଫର 2 କେଜି ଖଣ୍ଡେ ନେଇଯିବେ। ସଲଫରଟା କାଣା ଗୁଟେ ପ୍ରୋଟେକ୍ସନ୍ କାମ ଦେବା। ଯେନ୍ ମାଇ ଛୁଆ ସବେ ଯେନ୍ ଯାହା ପିଲ୍ ମାଇ ସବୁ ବଢ଼ୁଛେ, ସମସ୍ତଙ୍କୁ ଗୁଟେ ରୋଗର ପ୍ରୋଟେକ୍ସନ୍ ସଲଫରର, ଆର୍ ବଢ଼ିଆ ରିପେୟାର ପୁରା ସବୁ ମାନେ ଗଛର ଏଲିମେଣ୍ଟ ମାନେ ରିପେୟାର କରବାରେ ଇତାର କେତେ ନା କେତେ କାମ। ଏତ୍କି କି ଆପଣ ନେଇଯାଉନ୍ ଆର୍ ପୁରା ଗ୍ରୋଇଂ ଡୋଜଟେ ଦେଇଯାଉନ୍। ଦର୍ଶକ ବନ୍ଧୁ, ଇନେ ଆର୍ ଗୁଟେ ଇମ୍ପୋର୍ଟାଣ୍ଟ କଥା ଦେଖୁନ୍, ଧାନ୍ ଗଛ୍ ସବୁବେଲେ ତଲୁ ବି ଖାଦ୍ୟ ଗ୍ରହଣ କରସି, ଉପର ବି ଖାଦ୍ୟ ଗ୍ରହଣ କରସି। ଆମେ ଇଟା ଯେନ୍ ଖାଦ୍ୟ ସାରର କଥା କହୁଛେଁ, ଇଟା ତଲର କଥା। ଇଟା ଆମେ ତଲର, ଇଟା ଗ୍ରେନୁଏଲ ଫର୍ମରେ ଯାହା ସାର ଆଉଛେ, ସେଟାକେ ଇଟା ଦେଇଦେଲା। ଆପଣ ଆହୁରି ଯଦି ମଜବୁତ କରବାର୍ ଲାଗି ଚାହିଁବେ, ଆପଣ ଉପର ଆଡ଼ୁ ବି ଦେଇପାରବେ। ଆପଣ କାଣା ଦେଇପାରବେ? NPK 19-19-19, ତିନ୍ ହିଟା ବାଲାନ୍ସିଂ। 1 ଏକରରେ 1 କେଜି ଲିକ୍ୱିଡ ଫର୍ମରେ ଲାଗୁଛେ, ଇଟାକେ ଏକା ସ୍ପ୍ରେ କରିଦେଲେ ତଲ୍ ବି ମଜବୁତ, ଉପର ବି ମଜବୁତ। ଧରୁନ୍ ଯେନ୍ ଛୁଆ ଭଲ୍ ଖାଦ୍ୟ ବି ଖାଉଥିବା, ପ୍ଲସ୍ ଚ୍ୟବନପ୍ରାଶ ଟିକେ, ଭିଟାମିନ୍ ଟିକେ ଖାଉଥିବା, ତାର୍ ଦେହ କେନ୍ତା ହେବା ଦର୍ଶକ ବନ୍ଧୁ? ଇଟା ପୁରା ହେନ୍ତା କଥା ଧାନ୍ ଚାଷ୍। ଆପଣ ତଲ୍ ବି ମଜବୁତ କରୁନ୍, ଉପର ବି ମଜବୁତ କରୁନ୍। ଇଟା ହଉଛେ ଗ୍ରୋଇଂ ଡୋଜ୍। ଏତ୍କି ଜିନିଷ୍କେ ଆପଣ ଧ୍ୟାନ ରଖିକରି ଗ୍ରୋଇଂ ଡୋଜ୍ ଦଉଛନ୍, ଆପଣଙ୍କର ଧାନ୍ ବଢ଼ିଆ ଗ୍ରୋ ହେବା, ବହୁତ ବଢ଼ିଆ ଆୟ ହେବା, ଆର୍ ଅଧିକ ହିସାବରେ ନିହାତି ଲାଭ ହେବା। ଫେର୍ କିଛି ନୂଆ କଥା ନେଇକିରି ଆସ୍ମା ଆଗକେ କୁରେପୁଲ ଟିଭିରେ। ଆଜିର ଭିଡ଼ିଓକେ ଏଠାନେ ରଖୁଛେଁ ଦର୍ଶକ ବନ୍ଧୁ, ନମସ୍କାର।